Hello everyone, welcome back to Tanvi Cooking Sambalpuri. କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope ଆପଣମାନେ ସମସ୍ତେ ଭଲସେ ଥିବେ ଆଉ ଆମେ ବି ସମସ୍ତେ ଭଲସେ ଅଛୁ। ଆଜି ହଉଛି ସୋମବାର ଆଉ ଆମେ ମନ୍ଦିର ଯାଇଥିଲୁ, ମନ୍ଦିରନୁ ଆସ୍ଲୁ ନ ଆଉ ବହୁତ ବେଲୁ ଆସ୍ଲୁ ନ, ସକାଲୁ ଯାଇଥିଲୁ। ଏବେ ତ ହେଇଗଲାନ 10:30 ଉପରେ, ତାର୍ ମାନେ ହେବାନ। ଆମେ ଉପରେ ଆସିକିରି ନିନି ସାଙ୍ଗେ ଖେଲୁଛୁଁ। ନାଇଁ, କଥୁଇ ନ ବୁଝା, ମାମା ଶୁଖେଇଛେ। ଆଉ ଉପରେ ଖେଲୁଛୁଁ, ମାନେ ତାକେ ଆନିଛେ ଟିକେ, ମୋର୍ ମା କାଣା କରୁଥିଲା ଯେ, ଆଉ କାଣା କାଣା କର୍ମି ଆପଣମାନଙ୍କର ସାଙ୍ଗେ ଫିର୍ ସେୟାର କର୍ମି। ଆଉ ମୁଇଁ ସୋମବାର ଉପାସ କରିଥିଲି, ତ ମୁଇଁ ଭୋଗ ଲଗାବାର୍ ଲାଗି ଇଟା ଫେର୍ ମୁଗ୍ ସିଝା ବନାମି। ଆଉ ଇଟା ମୁଗ୍‌କେ ମୁଇଁ ବତୁରେଇକିରି ରଖିଦେଇଛେଁ, 15-20 ମିନିଟ୍ ହେଲାନ। ଆଉ ଇଟାକେ ଢଲେଇକିରି ଭଲସେ ଧୁଇକିରି ଢଲେଇ ଦେଇଛେଁ ଆଉ ବତୁରେଇଛେଁ, ନାଇଁହେଲେ ଗୁଡ଼ି ଥିସି। ଆଉ ତାପରେ ଇଟା ମୁଇଁ ଦେଖୁନ୍ କନ୍ଦାକେ କାଟି ଦେଇଛେଁ, କନ୍ଦା ଟିକେ ଟିକେ ପଡ଼ିଥିଲେ କିନି ଭଲ୍ ଲାଗ୍ସି। ନଡ଼ିଆ ବି ଦେସନ୍, ବାକି ମୁଇଁ ନାଇଁ ଦେଇ, କନ୍ଦା ଖାଲି ଦେଇଛେଁ। ଆଉ ଇଟା ଦେଖୁନ୍ ମୁଇଁ କୁକର୍‌ରେ ବସେଇ ଦେଇଛେଁ, କୁକର୍‌ରେ କର୍ମି। ତ କୁକର୍‌ରେ ପାଏନ୍ ଟିକେ ଦେଇ ଦେଇଛେଁ, ତାପରେ କନ୍ଦାକେ ଦେଇଦେମି। ଆଉ ମୁଗ୍‌କେ ଯେନ୍ ରଖିଥିଲି ବତୁରେଇକିରି, ସେଟାକେ ସବୁକେ ଦେଇଦେମି। ଆଉ ଏଟାକେ ସିଟି ମରେଇଦେମି ଦୁଇ ତିନିଟା, ତାର୍ ମାନେ ସିଝବା ବାଗିର୍ ହେଲା ଯାଏ। ଆଉ ଏଟାକେ ମୁଇଁ ଖାପିଦେମି। ଆଉ ଦେଖୁନ୍, ଏଟା ଦୁଇ ତିନିଟା ସିଟି ମାରଲା ପରେ ମୁଇଁ ଅଲଗେଇ ଦେଲି। ଆଉ ଏଟା ପୁରା ସିଝି ଯାଇଛେ ପରଫେକ୍ଟ ହିସାବରେ। ଦେଖୁନ୍, କନ୍ଦା ବି ଖଣ ଖଣ ହେଇଗଲାନ। ତାପରେ ମୁଇଁ ଗୁର୍‌କେ ଦେଇଦେମି, ଟେଷ୍ଟ ହିସାବରେ, ଯେନ୍ତା ହିସାବରେ ଲାଗ୍ବା ହେନ୍ତା ହିସାବରେ ଗୁର୍ ଦେଇଦେମି ମୁଇଁ। ଆଉ ଗୁର୍ ଯେନ୍ତା ପୁରା ପାଏନ୍ ଟିକେ ବାଗେ ଦେଇଦେମି, ଜହ ପାଏନ୍ ନା ଦିଆ, ଆଉ ପାଏନ୍ ଟିକେ ବାଗେ ଦେଇଦେମି। ଆଉ ଏଟାକେ ଗୁର୍‌କେ ପୁରା ବିଲବା ଆଉ ଫୁଟବା ଏଟା, ତାର୍ ସାଙ୍ଗେ ତାମାନେ ଭଲସେ ସେଟା ଭେଦବା, ଯେନ୍ତା ଗୁର୍ ମୁଗ୍‌ଥୁ ହେନ୍ତା ହିସାବରେ ଏଟାକେ ହେବାର୍‌କେ ଦେମି। ଆଉ ଦେଖୁନ୍, ଏଟା ହେଇଗଲାନ, ଆଉ ପୁରା ଗୁର୍ ବି ଭେଦି କରି ପୁରା ଭଲସେ ବହଲିକିରି ହେଇଗଲାନ। ତାପରେ ମୁଇଁ ଏଟା ପୂଜା କରିଦେମି, ପାଏନ୍ ଛଡ଼େଇଦେମି। ଆଉ ଏଟା ମୁଇଁ ବାଢ଼ି ଦେଇଛେଁ ପ୍ଲେଟ୍‌ଟାକେ। ଆଉ ଏବେ ମୁଇଁ ପୂଜା କରିକିରି ଦୀପ ଦେଇକିରି ତାର୍ ମାନେ ପାଏନ୍‌କେ ଛଡ଼େଇଦେମି ମହାପ୍ରଭୁନୁ, ଆଉ ତାପରେ ମୁଇଁ ଖାଏମି। ଦେଖୁନ୍, ଏଟା ମୁଇଁ ପୂଜା କରିଦଉଛେଁ। ଆଉ ଇଟା ଦେଖୁନ୍ ଶିବ ମହାପ୍ରଭୁ, ଶିବଲିଙ୍ଗ ଆଉ ଶିବ ପାର୍ବତୀ ଅଛନ୍ ପାଖେ ପାଖେ। ଆଉ ମୁଇଁ ଭୋଗ ଲଗେଇ ଦେଇଛେଁ ପୂଜା କରି ସାରିକିରି, ତାପରେ ମୁଇଁ ଇଟା ଖାଇଦେମି। ଆଉ ନିନି ବି ଶୁଇଲାନ, ଶୁଇ ଦେଇଛେଁ, ତାପରେ ମୁଇଁ ପୂଜା କଲି ତାହାକେ। ଦେଖୁନ୍, ଇଟା ଶୁଇଛେ। ଆଉ ଦେଖୁନ୍ କେନ୍ତା ଦିଶୁଛେ, ଶୁଇଥିଲା ବେଲେ ପୁରା କେତେ ସେଟା ଲାଗିଯାଏସି, ଛିନା ଲାଗିଯାଏସି। ନାଇଁ ତ ସବୁବେଲେ ଇଆଡ଼େ ସିଆଡ଼େ ଚାଲିଥିସି ନ, ହେଲେ ଯେତେବେଲେ ବି ଶୁଇସି ଟିକେ ଛିନା ଲାଗ୍ସି। ଆଉ ଇଟା ନିନି ଡ୍ୟାନ୍ସ କରୁଛେ ସନ୍ଧ୍ୟା ବେଲେ, ଆଉ ବାକି କିଛି ନାଇଁ ଦେଖିନ, ଖାଲି ଡ୍ୟାନ୍ସ କରୁଛେ ଦେଖୁନ୍। ଯେତ୍କି ତାର୍ ମାନେ ଭିଡ଼ିଓ ବେଶୀ ନାଇଁ କରିନ, କମ୍ ହିଁ କରିଥିଲି। ମୁଡ଼ା ଧର୍। ଇଆଡ଼େ ଦେଖିକି କଲି। ହଁ, ଏନକେ ଯା, ମଝିକେ ଯା, ଭିଡ଼ିଓ କରମି। ହଁ, ନାଚ। ମୁଡ଼କେ ଧର, ମୁଡ଼କେ। ନାଚ। ଆଉ ଇଟା ଦେଖୁନ୍, ମୁଇଁ ରାତି ଗୁରସ୍ ପିଇମି, ଇଟା ଗରମ୍ କରିଦେଇଥିଲି ଗୁରସ୍‌କେ। ଆଉ ତାପରେ ଯେହେତୁ ଟିକେ ଫ୍ରୁଟ୍ସ ପକେଇ ଦେଇଛେଁ, ଫ୍ରୁଟ୍ସ ବେଲେ ସନ୍ତରା ପକେଇ ଦେଇଛେଁ। ଆଉ ଏଟାକେ ମୁଇଁ ପିଇମି ରାତି। ଆଉ ଏଇଟା ହିଁ ମୋର୍ ଲଞ୍ଚ ଥିଲା। I Hope ଆପଣମାନଙ୍କୁ ଏଇ ଛୋଟିଆ ଭିଡ଼ିଓଟା ଭଲ୍ ଲାଗିଥିବା, ତ ପ୍ଲିଜ୍ ମତେ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ, ଆଉ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍, ଆଉ ଲାଇକ୍ ସେୟାର କରିଦେବେ। Thank you.